ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଜ୍ ହଉଛେ ଇଟା 13 ତାରିଖ। ଆଉ 13 ତାରିଖ ଦିନ ଇଟା ବାହାରିଲୁନ ଆମେ ଫେର୍, ଇଟା ରେଡ଼ି ହେଲିନ ମୁଇଁ ସୁନ୍ଦରଗଡ଼ ଟିକେ। ଆଉ କିଛି କାମ୍ ଅଛେ ସୁନ୍ଦରଗଡ଼ରେ ବି, ଆଉ ମେଡ଼ିକାଲରେ ବି ଟିକେ କାମ୍ ଅଛେ, ସେଥିର୍ଲାଗି। ଆଉ ଭିଡ଼ିଓଟା ବହୁତ ଲେଟ୍‌ରେ ଯାଉଛେ। ଆପଣମାନେ ତ ଜାନିଛନ୍, ମୋର୍ ପ୍ରୋବ୍ଲେମ୍ ଲାଗି ଟିକେ ଭିଡ଼ିଓ ମାନେ ଡେଲି ଡେଲି ଦେଇ ନି ପାରବାର୍, ରେଗୁଲାର ଦେଇ ନି ପାରବାର୍ ମୁଇଁ। ତ ଇନେ ଦେଖୁନ୍, ଗରମ ବହୁତ ଲାଗୁଛେ, ଏତେ ଗରମ ଲାଗୁଛେ ଯେ କୁହନ୍ତୁନି। 10:30 ହଉଛେ ଟାଇମ୍। ତ ଗଧା ଗୁଡ଼ା କରିକିରି ଇଟା ବାବୁ, ମୁଇଁ, ଆଜ୍ଞା କରି ଇଟା ବାହାରମୁ। ଆଉ ବାହାରିକିରି ଜଲ୍ଦି ନ ଯିମୁ କହୁଛୁ, ଟାଇମ୍ ହେଇଯିସି ଘରେ ରହି ରହିକିରି ସେନ୍ତା ହିନ। ଆଉ ଭିଡ଼ିଓ ମାନେ ସବୁ ରେଗୁଲାର ଦେବି ଭାବସିଁ, ଲେକିନ୍ ବିଲକୁଲ ବି ହେଇ ନି ପାରବାର୍। କାଏଁ କହିଲେ ଟିକେ ମତେ ଅଲଗା ଅଲଗା କାମ୍ ପଡ଼ିଯାଉଛେ, ଆପଣମାନେ ତ ଜାନିଛନ୍, ଆଉ କାଣା କହେବି। ତ ଏନେ ବାହାରି ପଡ଼ଲୁ ହେନ୍ତାନ। ଆଉ ଗାଡ଼ି ଯେତେବେଲେ ବନାଲେ ବେଲେ ଟିକେ ହାଏ ଲାଗୁଛେ। ଗାଡ଼ି ଆମର୍ ନି ବନୁଥିଲା କାର୍‌ଟା, ତ ଇଟା ବନଲା। ଆଉ ଏଖେନ୍ ଖରା ବେଲେ ତ ଜରୁରୀ ଏ କାର୍‌ରେ ଯିବାର୍, କାଏଁ କହିଲେ ବହୁତ ଖରା ଦଉଛେ ଆଉ ବାଇକ୍‌ରେ ଯାଇକି ନି ହେ। ଆଉ ମତେ ବସବାର୍‌ରେ କିନି ବହୁତ ପ୍ରୋବ୍ଲେମ୍ ହେସି ହେନ୍ତା ହିନ, ଆଉ କାର୍‌ରେ ଆରାମସେ ବସିକିରି ଯିବେ। ତ ଇଟା ଦେଖୁନ୍, ପୁରା 10:30, 11 ବଜେନୁ ଏତେ ଖରା ଯେ ପୁରା ଆଉ କୁହନ୍ତୁନି। ଟେମ୍ପରେଚର୍ ତ ହେନ୍ତା ହିନ 9 ବଜେନୁ ଜନା ପଡ଼ିଯାଉଛେ କେତେ ଅଛେ। ତ ମତେ ଭେଟ୍ ହେବାର୍ ଅଛେ ଡକ୍ଟର ଆଜ୍ଞା ନେ ଟିକେ। ଆଉ କାଣା କହେବେ ଯେ ସେଟା ବି ଆପଣମାନକେ ସେୟାର କରମି। ଆଉ ମୁଇଁ ଭାବୁଛେଁ ଏନେ ସୁନ୍ଦରଗଡ଼ ନେ ନ କ୍ଲିୟର୍ ହେଇଯିତା ହେଲେ ଭଲ୍ ହେତା ଭାବୁଛେଁ, ଲେକିନ୍ ଫିର୍ କେତେଟା ଜିନିଷ୍ ଭାବସିଁ, ଫେର୍ ମଝିରେ କିଛି ଯଦି ରେଫର୍ କରିଦେଲେ ବେଲେ ଅସୁବିଧା ହେବା। ଯେତେବେଲେ ଇଏ CS କରବାର୍ ଅଛେ ସେତେବେଲେ। ତ ମୁଇଁ ଭାବଲି କି ଚାଲ ଥରେ କଥାବାର୍ତ୍ତା ଲାଗି ପକଉଁ ଆଜ୍ଞା ସାଙ୍ଗେ, ଡକ୍ଟର ଆଜ୍ଞା ସାଙ୍ଗେ, କାଣା କହେବେ ଯେ, ଆଉ ନାଇଁହେଲେ ଯେବେ କହେବେ ତେବେ ଫେର୍ ଆଡ଼ମିଟ୍ ହେବି କହିକିରି। ଆଉ ହେଥିର୍ଲାଗି ଇଟା ବୁଝବାର୍ ଲାଗି ହିଁ ଆମେ ଖାସ୍ କରି ଯାଉଛୁଁ। ଲେକିନ୍ ସତ୍ କଥା କହେବାର୍ ଲାଗି ଗଲେ ଦେଖୁନ୍, ମୁଇଁ ଏଥିର୍ ଲାଗି ଲେଟ୍ କଲି ଭିଡ଼ିଓଟା ଯେ ଆପଣମାନକେ ସେୟାର କରବାର୍ ଲାଗି ଲେଟ୍ ହେଇଗଲା ମତେ। ଯେତେବେଲେ ଭେଟ୍ ପଡ଼ଲୁ ଆଜ୍ଞା ସାଙ୍ଗେ, ସେ କହିଲେ କି ମୁଇଁ କିଛି ଡିସିଜନ୍ ନେଇ ନି ପାରବାର୍, ଆଉ ତମେ ଇନେ ଗଭର୍ନମେଣ୍ଟର ହସ୍ପିଟାଲରେ ଆଡ଼ମିଟ୍ ହେଇଯାଅ ହେବ ହେଲେ, ଆଉ ନାହେଲେ ବୁର୍ଲା ନେକେ ସିଧା ପଲ। କାଏଁଯେ କହିଲେ ସେନେ ମେଡ଼ିକାଲ କଲେଜରେ ବହୁତ କିଛି ମାନେ ସୁବିଧା ଅଛେ ସେଠାନେ କହିଲେ ଡକ୍ଟର ଆଜ୍ଞା। ଆଉ ଠିକ୍ ବି କହିଲେ, ବୁର୍ଲାଟା ସବୁ ସୁବିଧା ହେ ଆମର ଏଖେନ୍। ଆଉ ପର୍ସନାଲ ହିସାବରେ ଆଜ୍ଞା ଠିକ୍ ବି କହିଲେ ଡକ୍ଟର ଆଜ୍ଞା କି ବୁର୍ଲାରେ ବହୁତ କିଛି ଫେସିଲିଟି ଅଛେ, ବହୁତ ସୁବିଧା ଅଛେ। ଆମର ସୁନ୍ଦରଗଡ଼ରେ ତ ପ୍ରାୟ ଯଦି କିଛି ଯଦି ଇଏ ନି ହେଲା, ମାନେ କିଛି ବି ଟ୍ରବୁଲ୍ ହେଲା ଯାହାର ବି, ତ ରେଫର୍ କରିଦେସନ୍ ବୁର୍ଲାକେ। ତ ସେଥିର୍ଲାଗି କାଏଁଯେ ନି ଯିବେ, ଆଉ ସେନେ ବହୁତ ବଢ଼ିଆ ଟ୍ରିଟମେଣ୍ଟ ହେଇକିରି ନି ଆସବେ, ସେଟା ଭାବଲୁ। ତ ଇନେ କଥାବାର୍ତ୍ତା ଲାଗିକିରି ଇଟା ମା'ର ମେଡ଼ିସିନ୍ ବି ଟିକେ ଆନବାର୍ ଥିଲା, ତ ନେଇ ଆନଲୁ। ତ ଇନେ ଫିର୍ ଘର୍ ପହଞ୍ଚି ଗଲୁ, ଦେଖୁନ୍ ତ ଆପଣମାନେ। ହାଇ ଫ୍ରେଣ୍ଡସ୍, ଇଟା ଦେଖୁନ୍, ମୁଇଁ ଫିର୍ ଘର୍ ପଲେଇ ଆସଲି, ଇଟା ଦୁକାନେ ଅଛେ ମୁଇଁ। ଆଉ ଘର୍ ଆସିକିରି ସବୁ ଚେଞ୍ଜ କରିକିରି, ଗରମ ତ ବହୁତ ଲାଗୁଛି, ଆଉ ଭାବିଲି କି ଚାଲୁନ୍ ତ ଆପଣମାନଙ୍କର ସାଙ୍ଗେ ଟିକେ କଥା ହେସି କହିଲି। ଆଉ ଇଟା ଆମେ ଯେତେବେଲେ ପଲେଇ ଆସଲୁ ସୁନ୍ଦରଗଡ଼ନୁ, ଫିର୍ ଡକ୍ଟର ଆଜ୍ଞା ତ କହିଦେଲେ ତମେ ବୁର୍ଲା ନେକେ ଯାଅ କହିକିରି, ତ ମୁଇଁ ଭାବିଲି ଚାଲ ଆମେ କାଲକା ବୁର୍ଲା ହେଲେ ଯିମା। ଆଉ ଆଜ୍ଞା ସାଙ୍ଗେ କଥା ହେଲୁ। ତାରପରେ ଆମର୍ ଗାଡ଼ି ତ ହେନ୍ତା ହିନ ଯେଇ ନି ହୁଏ ବୁର୍ଲାକେ, କାଏଁଯେ କହିଲେ ଗାଡ଼ି ଭଲ୍ କରି ତ ଚାଲୁଛେ, ଚଲବାରଟା, ବାକି ଟିକେ ହେଲେ ବି କ୍ଲିୟରଲି ଆମେ ହେଇ ନି ପାରବାର୍ କି ଗାଡ଼ି ହେତ୍କି ଦୂରକେ ନେବାରଟା ଠିକ୍ ନୁହେଁ। କାଏଁଯେ କହିଲେ ମଝିରେ କିଛି ଅସୁବିଧା ହେଲା କଲେ ଫେର୍ ହଇରାଣ ହେମୁ କହିକିରି ତ ଏଟା ଗାଡ଼ି ଗୁଟେ କଲୁ ଆଉ କଥା ହେଲୁ କାଲକା ଆସବ କହିକିରି ଗାଡ଼ି ବାଲାକେ। ଆଉ ଏଇଟା ମୋର୍ ଏଖେନ୍ ବେଗ୍ ପ୍ୟାକିଂ ଚାଲବା, ମୁଇଁ ବେଗ୍ ବୁଗା ସବୁ ରେଡ଼ି କରିଦେସି। କାଏଁଯେ କହିଲେ ଆଡ଼ମିଟ୍ ଅଛେ, ଯଦି ରହିଯିବାର ଅଛେ ବେଲେ ଆଡ଼ମିଟ୍ ହେଇଯିମୁ। ଆଉ ବାବୁ ବି ଯିବା, କାଏଁଯେ କହିଲେ ସେ ଯଦି ନି ରହେବା ବେଲେ ଗାଡ଼ିରେ ରିଟର୍ନ ହେଇକିରି ପଲେଇ ଆସବା, ଆମେ ରହିଯିମୁ। ଆଉ ନାନୀ ଆଉ ଯିବେ ଫେର୍, ମା ଆଉ ଯିବେ, ଯେ ଯେ ଯିବାର କଥା। ଆଉ ଥରେ କାଲକା ତାମାନେ ଯିବେ ନ କହିକିରି ସେଟା ଭାବିକିରି ମୁଇଁ ଏଇଟା କହିଦେଲି, ସେ ମାନେ ଗାଡ଼ି ବାଲାକେ କହିଲି କି ଆମେ ଯିମୁ କହିକିରି। ସେ କହିଲା ଯେ ହଉ ଠିକ୍ ଅଛେ, ମୁଇଁ କାଲି ଯିବି କହିଲା ସକାଲେ। ତ ଏବେ ମୁଇଁ ଏଇଟା ସବୁ ପ୍ୟାକିଂ କରବି। ଏଇଟା ଦୁକାନେ ଅଛେ, ଗରମ ବହୁତ ଲାଗୁଛେ ଦେଖୁନ୍, ଆଉ ଲାଇନ୍ ପତର ବି ପୁରା କଟି ଯାଉଛେ ବାର ବାର। ଦୁକାନ ତ ପୁରା ଖାଲି ହେଇଗଲାନ ଏଖେନ୍। ତ ଏଇଦି ମତେ ଯିବାର ଅଛେ, ନି ହେଲେ ବି 8-10 ଦିନ ସେନେ ରହେବାର ଅଛେ। ଆଉ ସାଙ୍ଗେ ସାଙ୍ଗେ ତ କ୍ୟୁର୍ ହେଇ ନି ହେ, ଯେତ୍କି ଦିନ ଲାଗ୍ବା ତ ରହି ଲାଗ୍ବା ସେନେ। ତ ନନି ଛୁଆ ଦେଖବା ଯେତ୍କି ପାରବା, ଦୁକାନ ସମ୍ଭଲେଇ ପାରବା ହେଲେ, ନାଇହେଲେ ବନ୍ଦ କରବା। ତ ଚାଲୁନ୍ ଫିର୍ ଭିଡ଼ିଓଟା ଆପଣମାନେ କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରିବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ସେୟାର କରିଦେବେ। ତ ଆପଣମାନେ ଭାବୁଥିବେ ଫେର୍ କାଣା ହେଲା ଯେ ଏନ୍ତା ହସ୍ପିଟାଲର କହୁଛନ୍ କହିକିରି। ମୋର୍ ଆଗର ଭିଡ଼ିଓ ଯେନ୍ ଯେନ୍ ମାନେ ଦେଖିଥିବେ, ସେମାନେ ଜାନବେ କାଣା ହେଇଛେ କାଣା ନିଟା। ଆଉ ଆଗକେ ଫେର୍ ଭିଡ଼ିଓ ମାନେ କଣ୍ଟିନ୍ୟୁ କରବେ, ହେଲେ ବି ଜାନିପାରବେ। ଟିକେ ଲେଟ୍ ଲେଟ୍ ହେବା ଭିଡ଼ିଓ ମାନେ ଦେବାର୍ କେ ମତେ, ଏଡ଼ିଟ୍ କରିକି ନି ହୁଏ ନା, ହେଥିର୍ ଲାଗି। କାଏଁ କହିଲେ ଯଦି ସେଦି ଦୌଡ଼ା ଦୌଡ଼ି ଥି ଠିକ୍ ଲାଗିଛେ ନ, କାଁ କରବେ ଆଉ। ଠିକ୍ ଅଛେ, ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓଟା। ତ ଆସଲି, ଥକା ଥକା ହେନ୍ତା ହିଁ ଲାଗୁଥିସି କାହିଁ କାହିଁ ଯିବେ ହେଲେ। ଆଉ ତାର୍ আগର ଦିନ ତ ଇଟା ଆଜ୍ଞାଙ୍କର ବର୍ଥଡେ ଥିଲା। ବର୍ଥଡେ ନୁ ତାର୍ ପରେ ଇଟା 13 ତାରିଖ, ଇଟା ହସ୍ପିଟାଲକେ ଗଲୁ। ଫେର୍ ଶୁନଲୁ କି ଚିଇ ଲାଗ୍ବା କହିଲେ, ଆଉ ତୁରନ୍ତ ତୁମେ ପଲେଇ ଯାଅ ଜଲ୍ଦି କରି, ଲେଟ୍ ନି କର କହିଲେ। ହେନ୍ତା ହିନ ମତେ ବି ଟିକେ ଅଲଗା ଅଲଗା ଲାଗୁଛେ, ସେଥିର୍ ଲାଗି। ତ ଏଇନା ମୁଇଁ ସବୁ ସାମାନ ରଖିଦେଲିନୁ, ଆଉ ବେଗ୍ ଇଟା ଗୁଟେ କିଣିକିରି ଆନଲି। ହେନ୍ତା ବେଗ୍ ନି ଥାଇ ଧରବାର୍ ଲାଗି, କିଛି ସାମାନ ନେଇକିରି ଯିବାର୍ ଲାଗି। ତ ଆଜ୍ଞାକେ କହିଲି କି ବେଗ୍ ଗୁଟେ ନେଇଯାଉଁ କା କହିଲି ବେଲେ ହଁ କହିଲେ। ଆଉ ତୁମେ ବାଛ କହିଲେ, ଏଇଟା ବାଛିକିରି ଗୁଟେ ବେଗ୍ ନେଇକିରି ଆସିଲା। ସବୁ ଏଇଟା ସାମାନ ମୁଇଁ ପ୍ୟାକିଂ କରିଦେଲିନୁ। ଆଉ କାଏଁ କହିଲେ ସାମାନକେ ନେଇଯାଇଥିମୁ, ଯଦି ରହବାର୍ ଅଛେ ବେଲେ ରହମୁ, ନାଇଲେ ରିଟର୍ନ ବି ଆସିପାରମୁ କହିକିରି ମୁଇଁ ଏଇଟା ରଖି ପକାଲି ସବୁ ଏଥି ବେଗ୍ ଥି। ଆଉ ହିଦି ରନ୍ଧା ବଢ଼ା ବି ନନି ଛୁଆ କରୁଛି। ଏଇଟା ଟାଇମ୍ ହେଇଗଲାନ, ସନ୍ଧ୍ୟା ଟାଇମ୍ର ଏଇଟା ବ୍ଲଗ୍ ଏ। ତ ବିଲକୁଲ ବି ଭଲ୍ ଲାଗ୍ବାନି, ଫିର୍ ବି ମୁଇଁ ଭିଡ଼ିଓ ସବୁ ବନଉଛେ। ଆଉ ଲେଟ୍ ଲେଟ୍ରେ ଦେବି ଭାବୁଛେ, ସାଙ୍ଗେ ସାଙ୍ଗେ ଯଦି ଦେଇ ନି ପାରଲେ କାଁ କରବେ ଆଉ। ଆଉ ଯେତେବେଲେ ବି ପୁରା କିଛି କାମ କରବେ, ଚାଲବେ ବୁଲବେ ବେଲେ ଖାଲି ସାଁ ସାଁ ଲାଗୁଛେ, ଥକା ଥକା ଲାଗୁଛେ, ଆଉ ପେଟ୍ ପୁରା ଭରଲା ଭରଲା ଲେଖେ ଲାଗୁଛେ। ଇ ସବୁ ଅଛେ ଯାହା, ମାନେ ମୋର୍ ହେନ୍ତା ଲାଗୁଛେ ମତେ କହୁଁ ତ ସେଟା। ତ ଏଇନେ ମୁଇଁ ସବୁ ପ୍ୟାକିଂ କରିଦଉଛେ। ଆଜ୍ଞାଙ୍କର ବି ପ୍ୟାଣ୍ଟ ସାର୍ଟ ଆଉ ବାବୁର ବି ଗୁଟେ ଦୁଇଟା ଧରି ଦେଇଥିବି। ମୁଇଁ ଭାବୁଛେଁ ପ୍ରାଇଭେଟ୍ରେ ଦେଖାଲେ ଭଲ୍ ହେଇଥିତା ଭାବୁଥିଲି। ଆଉ ମଝିରେ ଫେର୍ ସେନୁ ଆଜ୍ଞା କହିଲେ କି, ଯୋଉ ଆମେ ହେଇ ତ ଯାଉଛୁଁ, ଆଉ ଯେନେ ବି ଭଲ୍ ଦେଖବେ ସେନେ ହିଁ ଯିମା, ବରଂ ପଇସା ଲାଗଲେ ପଛେ ଦେମା କହିକିରି କହିଲେ। ହେଠି ପଇସାରେ ଡରବାର୍ ନିନ, ଭଲ୍ ରହବାର୍ ଅଛେ। ଆଉ ଖରା ବେଲେ ଟିକେ ଅସୁବିଧା ହେବା, ଗଭର୍ନମେଣ୍ଟରେ ଟିକେ ବହୁତ ଖରା ଥିକା, ଟିକେ ଏସି ଫେସିର ଟିକେ ସୁବିଧା ନି ହେ ନା, ହେତ୍କି ହେତ୍କି ମାନେ ପେସେଣ୍ଟ ମାନକେ ମାନେ ଦେଖବାର୍ଟାକେ ମୁସ୍କିଲ୍ ଏ କହିକିରି। ଆଉ ସେଥିଲାଗି ପ୍ରାଇଭେଟ୍ରେ କର୍ମା କହିକିରି ସେଟା ବି କଥା ଲାଗନୁ। ତ ଚାଲ, ଯେନ୍ତା ବି ତ ବାହାରି ଲାଗ୍ବା, ଯେନେ ଥାଉଁ, ଯେନ୍ତା କରୁଁ କି ଯେନେ ବି ଆଡ଼ମିଟ୍ ହେମା, ପହିଲେ ବାହାରୁଁ ତ ଘରୁଁ କହିଲୁ। ସକାଲେ କାନି କହିଲେ ଗାଡ଼ି ପଲେଇ ଆଇବା 6-7 ବଜକେ ସକାଲୁ ଭୋର୍ନୁ ଟିକେ, ହେଥିଲାଗି ମୁଇଁ ଏଇଟା ପ୍ୟାକିଂ କରି ରଖିଦଉଛେଁ। ଏଇଟା ରାତିନୁ ରନ୍ଧାବଢ଼ା ବି ସେଦି ହେଇଗଲାନ। ତ ମୋର୍ ଲାଇଫ୍ ଥି କିନ୍ତୁ ବହୁତ କିଛି ମୁଇଁ ଷ୍ଟ୍ରଗଲ୍ କରିଛେଁ। ଆଉ କିଏ ଜାନିଛେ, ଭଗବାନ ବୋଧେ କିଛି ଗୁଟେ କାଣା ଥିବା, ହେଥିଲାଗି ଭଗବାନ ଇ ସବୁ ଜିନିଷ୍ ମତେ ମାନେ ଭୋଗବାର୍ ଲାଗି ପଡୁଛି, ଆଉ ଭଗବାନ ଇ ସବୁ ଜିନିଷ୍ ମତେ ହେଥିଲାଗି କଷ୍ଟ ଦଉଛନ୍। ତ ଯାହା ବି ହଉ, ଭଗବାନଙ୍କର ଉପରେ ଆଉ କାଣା କହେବି। ତ ଏଇନେ ମୁଇଁ ସବୁ ସାମାନ ଇଟା ରଖି ସାରଲି। ଇଟା ସବୁ ମୋର୍ ଅଲ୍ଟ୍ରାସାଉଣ୍ଡ ଆଉ ଯେତ୍କି ମାନେ ରିପୋର୍ଟ ପତର୍ ସବୁ ଇଟା କାଗଜ ପତରେ ଡକ୍ଟର ଯେନ୍ ଦେଇଥିଲେ ର ପ୍ରେସକ୍ରିପସନ୍ ସବୁ ଏଥି ଅଛେ। ଆଉ ସିଟି ସ୍କାନ୍ କରିଥିଲି ସେଟା ବି। ତ ଉପରେ ଇଟା ରଖିଦଉଛେଁ, ଭୁଲି ଯାଇ ହେବା କହିକିରି ସବୁ ସାମାନ ସବୁ ରଖିଦେଲି ଇଟା। ଆଉ ନନି ଛୁଆ ବି ଯିତା ମୋର୍ ସାଙ୍ଗେ, ଲେକିନ୍ ଘର୍ ଆଡ଼େ ମାନେ ଦେଖବାର୍ ଲାଗି କିଏ ନ, ସେ ମା ବି ଭଲ୍ ନି ପାରବାର୍ କିନି, ତାଙ୍କେ ବି ଘରେ ଖାନା ପିନା ଇଟା ସେଟା ନି ଦେଲେ ନି ଚଲେ। ତ ସେଥିର୍ ଲାଗି ଦୁକାନ ବି ଅଛି, ହେଥିର୍ ଲାଗି। ତ ଇଟା ପ୍ୟାକିଂ ହେଇକିରି ସାରଲା। ତ ଇଟା ଥିଲା ମୋର୍ ବ୍ଲଗ୍। ଇଟା ମୁଇଁ ସକାଲ ବେଲେ ଏଡ଼ିଟ୍ କରିକିରି ଆପଣମାନକେ ସେୟାର କରୁଛେଁ। ଇଟା ଆଜ୍ ଭିଡ଼ିଓଟା ଯିବା ହେତ୍କି ଲେଟ୍ରେ। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆର୍ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଆଗକେ ଆପଣମାନକେ ଭିଡ଼ିଓ ସବୁ ଜାନବାର ଅଛେ ମୋର୍ ବିଷୟରେ, ତ ଆପଣମାନେ କଣ୍ଟିନ୍ୟୁ ଭିଡ଼ିଓଟା ସବୁବେଲେ ଦେଖିବେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।